ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଦେଖ, ଆଜି ତାର୍ ବାପା କିନି ମାଛ୍ ଆନିଥିଲେ, ଯେ ଟିକେ ଧୁଇ ଧୁଆ କରି ଟିକେ ହଲ୍ଦି ଆର୍ ଟିକେ ନୁନ୍ ପକେଇଦବ, ଆର୍ ଟିକେ 5 ମିନିଟ୍ ତକ୍ ତାହାକେ ଗୁଲେଇକି ରଖିଦେଇଥିବ, ହେଲା। ତାପରେ କଢ଼େଇଥି ତେଲ୍ ଦେଇକିରି ମାଛ୍‌କେ ଟିକେ କିନି ଛାନିଦେବ। କଡ଼ା କରି ଛାନବ ବେଲେ କିନି ସେଣ୍ଟ ନା ଆସେ। ଆଉ ହଲ୍ଦି ନୁନ୍ ଦେଇକିରି ଯଦି ନାଇଁ ଛାନବ କଡ଼ା କରି ବେଲେ ମାଛ୍ ଟିକେ ଆଇଁଷ ବାସ୍ନା ହେସି, ଭଲ୍ ନାଇଁ ଲାଗେ ନା ଖାଏବାର୍ ଲାଗି। ବେଲେ କିନି ତାପରେ କଡ଼ା କରି ଛାନିକିରି ଟିକେ ସୁର୍ଷୋ, ଜିରା, ଆଉ ଆମର୍ ଅଦା, ଗୁଡ଼ମରିଚ୍ ଆଉ ଲେସୁନ୍ ଦେଇକରି ତାକେ ପିସିଦବ। ପିସି ସାରିଲା ପରେ ମାଛ୍ ଛାନିଥିବ ସେଟାକେ, ତାପରେ ଫେର୍ ଲିସିଙ୍ଗା ପତର୍ ଯୁଡ଼େ ଆରୁ ଫେର୍ ପିଆଜ୍ ଆର୍ କଞ୍ଚା ମିର୍ଚା କାଟିକରି ତାହାକେ କିନି ତେଲ୍ ଥି ଭାଜିଦବ। ଆର୍ ଯେନ୍ ମସଲା ପିସିଥିବ ସେଟାକେ ପକେଇଦବ। ଆର୍ ଟିକେ ଭଲ୍ କରି ଭାଜ୍‌ବ, ତେଲ୍ ଯେନ୍ତା ବାହାରଲା ତକ୍ ଭାଜ୍‌ବ ବେଲେ କିନି ମାଛ୍ ତରକାରୀ ଭଲ୍ ଲାଗ୍‌ସି, ଭଲ୍ ଲାଗ୍‌ବା। ତାପରେ ହେଥି ଯଦି ଖଟା ବି ଟିକେ ପକେଇଦବ କିନି ଆଉ ଟେଷ୍ଟ ଲାଗ୍‌ସି। ତାପରେ ଦେଖ କେନ୍ତା ଲାଲ୍ ଦିଶୁଛେ, ସୁନ୍ଦର୍ ଦିଶୁଛେ କିନି ମାଛ୍ ତରକାରୀ। ତାପରେ କିନି ଭାତ୍ ସାଙ୍ଗେ ଗୁଲେଇକିରି ଖାଏବ, ବଢ଼ିଆଁ ଲାଗ୍‌ବା।